ଆଜି ସନ୍ଧ୍ୟାନେ ଜୟପାଟଣାନେ 20 ଟଙ୍କାନେ କେନ୍ତା ପେଟ୍ ପୁରା ଗୁପଚୁପ୍ ଖାଇଲୁ, ଆସନ୍ ଦେଖମା ଇ ଭିଡିଓନେ। ହାଇ ଫ୍ରେଣ୍ଡସ୍, ମୁଇଁ ଆପି ଆପଣମାନକେ ସ୍ୱାଗତ କରୁଛେଁ ଆଜିର୍ ମୋର୍ ଇଭିନିଂ ବ୍ଲଗ୍‌କେ। ସାଙ୍ଗମାନେ, ଆଜି ସନ୍ଧ୍ୟାନେ ମୁଇଁ ଯାଇଥିଲି ଚିରକା, ଆଉ ଚିରକାନୁ ମକର ଆଉ ବୈକୁଣ୍ଠ ଭଞ୍ଜା ସଙ୍ଗେ ଆମେ ଆସିକିନା ପହଞ୍ଚି ଗଲୁ ଜୟପାଟଣା। ଆଉ ଜୟପାଟଣା ଦୁର୍ଗା ମନ୍ଦିର ପାଖେ ଯେନ୍ତା ପଲାନୁ, ମୋର୍ ଫେଭରାଇଟ୍ ଆଉ ମୋର୍ କ୍ଲୋଜ୍ ବେଷ୍ଟି ଦେବେନ୍ ସାର୍ ସଙ୍ଗେ ମୋର୍ ଭେଟ୍ ପଡ଼ିଗଲା। ନମସ୍ତେ ଆଜ୍ଞା। ନମସ୍ତେ। କେନ୍ ଭଲ? ଦେବେନ୍ ସାର୍‌କେ ଦେଖଲା ପରେ ମୁଇଁ ଆସିକିନା ବସି ପଡ଼ଲି ଦେବେନ୍ ସାର୍‌ର ବାଇକ୍‌ନେ। ଆଉ ଯେହେତୁ ଆସନ୍ତା କାଲି ଅଗଷ୍ଟ 15 ଅଛେ, ତ ଅର୍ପଣ ଆଉ ଅଂଶିକା ଲାଗି ନେବାର ଥିଲା ନ୍ୟାସନାଲ୍ ଫ୍ଲାଗ ଆଉ କିଛି କିଛି ଅଲଗା ଜିନିଷ୍ ମାନେ। ଆଉ ଦେବେନ୍ ସାର୍‌କେ ଭେଟଲେ ତ ମୁଇଁ ଆଉ ଅଲଗା କାହାର ସଙ୍ଗେ ବି ଗାଡ଼ିନେ ନାଇଁ ବସେ ନା, ତାଙ୍କର୍ ସଙ୍ଗେ ଏକା ବସସି। କାଏଁ ଯେ ସବୁବେଲେ ସେ ମୋର୍ ସଙ୍ଗେ ଥିସନ୍ ଆଉ ମୁଇଁ ତାଙ୍କର୍ ସାଙ୍ଗେ ଥିସି। ତ ସେଥିର୍ ଲାଗି ତାଙ୍କର୍ ସଙ୍ଗେ ମକର ଆଉ ବୈକୁଣ୍ଠ ଭଞ୍ଜାକେ ନେଇକରି ଆମେ ପଲାନୁ ଆମର୍ ଦୀପକ ଭାଇର୍ ଦୋକାନକେ। ଦୀପକ ଭାଇର୍ ଦୋକାନକେ ପହଞ୍ଚି ଗଲା ପରେ ମୁଇଁ ଦେଖସି ଆମର୍ ଜ୍ୟୋତି ଭାଇକେ। ଜ୍ୟୋତି ଭାଇ ମୋର୍ ସାନ ଭାଇ ଗୋଟେ, ଯିଏ କି ଆମର୍ ସଙ୍ଗେ ଏକା କାମ କରସନ୍। ତ ବହୁତ ଦିନ ହେଲା ତାଙ୍କେ ତ ମୁଇଁ ନାଇଁ ଦେଖିଥାଇ, ଆଜି ବହୁତ ଦିନ ପରେ ଦେଖଲାକେ ସେ ବି ଖୁସି ହେଇଗଲେ ଆଉ ମୁଇଁ ବି ବହୁତ ଖୁସି ହେଇଗଲି। ଜ୍ୟୋତି ଭାଇ ସଙ୍ଗେ ଭେଟ ହେଇ ସାରଲା ପରେ ଆମେ ଦୀପକ ଭାଇର୍ ଦୋକାନ, ଯେନ୍ତା କି ରାଉତି ଟ୍ରେଡର୍ସ, ସେନ ମକର, ମୁଇଁ ଆଉ ଦେବେନ୍ ଆଜ୍ଞା ପଶି ଯାଇକିନା କାଲକେ ଅଗଷ୍ଟ 15 ଲାଗି ଯେନ୍ ଯେନ୍ ଜିନିଷ୍ ଦରକାର ସବୁ କିଣି ପକାସୁଁ। ଆଉ କିଣି ସାରଲା ପରେ ଫେର୍ ଆମେ ପଲେଇ ଆସୁଁ ଗୁପଚୁପ୍ ଖାଇବା ଲାଗି। ତ ଫ୍ରେଣ୍ଡସ୍ ମାନେ ଦେଖନ୍, ଆମେ ଫାଇନାଲି ଆସିକିନା ପହଞ୍ଚି ଗଲୁ ସବେ ଆମର୍ ଦୁର୍ଗା ମନ୍ଦିର ପାଖେ ଥିବା ଆମର୍ ଅଶୋକ ଭାଇନାର ଗୁପଚୁପ୍ ଦୋକାନେ, ଯେନ୍ଟା କି ମୋର୍ ଫେଭରାଇଟ୍ ଦୋକାନ, ଜୟପାଟଣାରେ ଯେତେ ବି ଦୋକାନ ଅଛେ। ତ ଇନ ଆସିକରି ଆମେ ଚଟାପଟ ମାଗି ପକାସୁଁ ମକର ଆଉ ମୁଇଁ ଗୁପଚୁପ୍, ଆଉ ଷ୍ଟାର୍ଟ ହେଇଯାଇସି ମକର ଆଉ ମୋର୍ ଗୁପଚୁପ୍ ଖାଇବା କମ୍ପିଟିସନ୍। ତ ଇନ ଦେଖନ୍ ସାଙ୍ଗମାନେ, ଗୁପଚୁପ୍‌ର ସାଇଜ୍ ବି ଟିକେ ବଡ଼ ବଡ଼ ଥିସି, ଆଉ ଇନର୍ ପାନି ବି ବହୁତ ଟେଷ୍ଟି ଥିସି। ହେଥିର୍ ଲାଗି ମୁଇଁ ଯେବେ ବି ଜୟପାଟଣା ଆସଲେ ଇଭିନିଂ ଟାଇମ୍‌ନେ ଇନର୍ ଗୁପଚୁପ୍‌କେ କେବେ ବି ମିସ୍ ନି କରେଁ। ଆଉ ଗୁପଚୁପ୍ ଆମେ 20 ଟଙ୍କା ଲେଖାରେ ମାଗିଥିସୁଁ। ତ 20 ଟଙ୍କାର ଗୁପଚୁପ୍ ଏନ୍ତା ଦଉଥିସନ୍ ନା ଯେ ଆମେ ପଚାରସୁଁ ଯେ ଗୁପଚୁପ୍ ଆରୁ 20 ଟଙ୍କାରେ ନି ସରେ ନା କି ବୋଲିକରି। ତ ଫାଇନାଲି ଆମର୍ ଗୁପଚୁପ୍ ଖାଇବାଟା ବି ସରିଯାଇସି, ଆଉ ଆମେ ବାହାରସୁଁ ଯିବା ଲାଗି ଘରକେ। ସାଙ୍ଗମାନେ, ଯେନ୍‌ମାନେ ଏବେ ତକ୍ ମୋର୍ ଇ ଭିଡିଓକେ ଦେଖୁଛନ୍, ତ ଆପଣମାନକେ ଯଦି ଇ ଭିଡିଓ ଭଲ୍ ଲାଗଲା, ତ ପ୍ଲିଜ୍ ଗୋଟେ ଲାଇକ୍ କରିଦିଅନ୍, ଆଉ କମେଣ୍ଟ ଗୋଟେ ବି କରିଦିଅନ୍, ଆଉ ଯେନ୍‌ମାନେ ୟୁଟ୍ୟୁବରେ ଦେଖୁଛନ୍, ମୋର୍ ୟୁଟ୍ୟୁବ ଚ୍ୟାନେଲ ଆପି କ୍ରିଏସନ୍‌ରେ ଟିକେ ସବସ୍କ୍ରାଇବ୍ କରିଦିଅନ୍। ଆଉ ଯେନ୍‌ମାନେ ଦେଖୁଛନ୍ ଫେସବୁକରେ, ମୋର୍ ଫେସବୁକ ପ୍ରୋଫାଇଲ୍ ଅନନ୍ତ ନାରାୟଣକେ ଏବେ ତକ୍ ଯଦି ଫଲୋ ନି କଲା ବେଲେ ପ୍ଲିଜ୍ ଫଲୋ କରିଦିଅନ୍, ଯାର୍ ଦ୍ୱାରା କି ଆଗାମୀ ଦିନରେ ବି ଏନ୍ତା ଏନ୍ତା ସବୁ ଭିଡିଓ ମାନେ ଆପଣ ଲାଗି ବି ବନାବି। ତ till then, take care, bye bye.